ପଶ୍ଚିମ ଓଡ଼ିଶାର କଲା ଆର୍ ସଂସ୍କୃତିରେ ଅଛେ ଗୋଟେ ଭିନେ ମହକ। ଢଗ ଢମାଲି, କଥା କଥାନି, ଇତାର ଗୋଟେ ଅଛେ ସ୍ୱତନ୍ତ୍ର ପରିଚୟ। ଆମେ କଥା ଲାଗମା, ଢଗ ଢମାଲି ଶୁନମା। ଆମର ସାଙ୍ଗେ ଅଛନ୍ ବବଲୁ ବାଗ ଆଜ୍ଞା। ସମ୍ବଲପୁରରେ, ଆମର ପଶ୍ଚିମ ଓଡ଼ିଶାରେ ଏ ଢଗ ଢମାଲି ବହୁତ ପୁରୁଣାଟେ ଅଛି, ବଛର ବଛର ହେଲା। ଏ ବାବଦ ଟିକେ କହିବେ ଟିକେ। ହଁ ଆଜ୍ଞା, ଜୁହାର। ଆମର୍ ପଶ୍ଚିମ ଓଡ଼ିଶା ହଉଛେ ଗୁଟେ ଗଡ଼ଜାତ ଇଲାକା। ଏଟା ବହୁତ କଥାକେ ଆମେ କମ୍ ଶବ୍ଦରେ ଯେନ୍ତା କହୁଛୁ, ତାକେ ଢଗ ଢମାଲି କୁହାହେସି। ତାମାନେ ଅରେଇ ଚିରେଇ କରି। ହଁ, ହଁ। ଯେନ୍ତା ଗୁଟେ କହୁଛେଁ, ମାରଦନକେ କାହାକେ ମାରିଲେ କିଏ ଚମକି। ହଁ। ମାନେ ଜଣେକେ କହୁଛେ ନା ଜଣେକେ ବାଜୁଛେ କଥାଟି। ଆଉ ଅଛେ, ଆରେ ଭୁରି ପାନିର ଛଟା କେତେବେଲେ କେନ୍ କଥା। ହଁ। ଜଣେ କହୁଛେ ବୁଝେଇ କରି, ଆରେ ବାବୁ, ହେଟା ନାଇଁ ଯା, ମୁଇଁ ଯିମି ବୋଲି ସେ କହୁଛେ, ଭୁରି ପାନିର ଛଟା କେତେବେଲେ କେନ୍ କଥା। ଯଦି ମୋର୍ କଥା ନାଇଁ ମାନବୁ ବୋଲେ ଅସୁବିଧା ହେବା। ଆଚ୍ଛା। ତାପରେ ଆଉ ଅଛେ, ସବୁ କଥାକେ ତର୍କିଥିବୁ ନାଇଁ ହଜାବୁ ବାଡ଼ି, ହଁ। ଆଉ ଭିଡ଼କି ଦେଲେ ବାହାରି ପଛା ଲେହେଁଟି ଯିବା ଗାଡ଼ି। ଆର୍ ଘାଏ କହୁନ୍ ଟିକେ। ସବୁ କଥାକେ ତର୍କିଥିବୁ ନାଇଁ ହଜାବୁ ବାଡ଼ି, ଆର୍ ଭିଡ଼କି ଦେଲେ ବାହାରି ପଛା ଲେହେଁଟି ଯିବା ଗାଡ଼ି, ନନି ତର୍କିଥା। ତ ଆଜିକାଲି ଯେନ୍ ଟୁକେଲ୍ ମାନେ ଲଭ୍ ଫବ୍ କରୁଛନ୍, ତାର୍ ଅଜା କହୁଛେ, ଦେଖ, ଦେଖିକରି, ନାହେଲେ ଯଦି ତମେ ଇଆଡ଼୍ ସିଆଡ଼୍ ହେଇଗଲା ବୋଲେ ତୋର୍ ଖୁଇ ବୁଡ଼ି ଯିବା। ଆଉ ଗୁଟେ ଅଛେ, ଆମେ ପ୍ରେମର କେନ୍ତା କଥା ଆସିଲେ କହୁଛେ। ହଇକି ରେ ମନ ହଇକି, ଆର୍ 14 ବଖରା ଘର କରି କରି ବାହାରେ ବୁଲୁଛ କାହିଁକି? ହଁ। ବୋହୂ କହେଲା ଏଟା। ହଁ। ଦିଅର କହୁଛେ, ଧୁବ ଧୋତି ଗୋଟେ ଯାଉଛେ ଉଡ଼ି, ବାହାକ ସୁନ୍ଦର ଦିହ ଲୋ, ହଁ। ଆର୍ ମହୁଲ ଥିପା ଥିପି ଯାଉଛେ, ଡାକଲେ ଘାଇ ନାଇଁ ଶୁନ ଲୋ। ହଁ। ବୋଲେ ତାର୍ ବୋହୂ କହୁଛେ, ପୁନି ପତ୍ର ପେଣ୍ଟ ରମଲ ଟାଙ୍କି ରଖିଲି ଘିଅ ଲୋ, ହଁ। ଆରେ ଏନ୍ତା ଢଙ୍ଗରା ମନକେ ନାଇଁ ମୋ, ଫିକି ଦେବି କାହିଁ କାହିଁ ଲୋ। ବଢିଆ, ବଢିଆ। ଇଟା ବାଚାର ପ୍ରେମର ଚାଲଲା ଇଟା। ଆଉ ଯେନ୍ତା ଅଛେ, ମନେ କରୁନ୍, କାହାକେ ବୁଝଉଛନ୍ ଗୋଟେ କଥାଟେ, ଆଉ ସେ ନାଇଁ ମାନବାର୍। ମାନେ କହିଲେ, କେନ୍ କଥାକେ ସଲଖାବୁ? କେନ୍ କଥାକେ ସଲଖାବୁ? ସଲଖେ ସଲଖେ ଯାଉଛେ ଟଙ୍କା, ଅଣ୍ଟାକେ ନାଇଁ ମଲକାବୁ, ଆର୍ କେନ୍ କଥାକେ ସଲଖାବୁ? ବଢିଆ, ବଢିଆ। ଇଟା ରାଜନୀତି ଉପରେ ହଉଛି। ଆଚ୍ଛା। ମାନେ ଗୋଟେ ରାଜନୀତିରେ ମୁଇଁ ଟିକଟ ପାଇମି, ମୁଇଁ ଟିକଟ ପାଇମି, ମୁଇଁ ଟିକଟ ପାଇମି, ଯେତେ ବୋଲୁଛେ, ହଁ। ବୋଲେ ମୁଖିଆ କହୁଛେ, ହଁ। ଆରେ କେନ୍ କଥାକେ ସଲଖାବୁ? ହଁ। ସଲଖେ ସଲଖେ ଯାଉଛେ ଟଙ୍କା, ଅଣ୍ଟାକେ ନାଇଁ ମଲକାବୁ। ହଁ। ଆରେ ଭାତ ବନେ କରି ହେବାରେ ବନ, ପାନି ବନେ କରି ବଲକାବୁ, ଆରେ କେନ୍ କଥାକେ ସଲଖାବୁ? ହଁ। ଇଟା ଗଲା। ହଁ। ତାରପରେ ଆଉ କହୁଛନ୍, ଇଟା ମାନେ ଯେନ୍ କହି ରାଜନୀତି ଉପରେ। ଆର୍ ମରରେ ଧପ, ସୁନା ମୁହଁରେ ପିତଳ ଖାପ। ଫେର୍ ଗାଏ, ମରରେ? ମରରେ ଧପ। ହଁ। ମରରେ ଧପ, ସୁନା ମୁହଁରେ ପିତଳ ଖାପ। ହଁ। ମାନେ ଜଣେ ଦେଖେଇ ହଉଛେ, ହଁ। ଟୁକେଲଟେ। ହଁ। ତୁ କାହାକୁ ଲଭ୍ କରୁଛୁ କେନ୍ତା ରେ? ମୁଇଁ ନାଇଁ, ମୁଇଁ ନାଇଁ, ମରରେ ଧପ। ଆର୍ ସୁନା ମୁହଁରେ ପିତଳ ଖାପ। ହଁ, ବଢିଆ। ଇଟା ଅଛେ। ଆଉ ଅଛେ, ମନେ କରୁନ୍, ଗୁଟେ କଥା ଯେ, ପାନ୍ ଖାଇଥିସ ଖଏରା, ଆର୍ ମୁଲକି ମୁଲକି ହସି ଦେଇକରି କଥା କହିଥିସ ଗଏରା। ପାନ୍ ଖାଇକରି? ପାନ୍ ଖାଇଥିସ ଖଏରା। ହଁ। ମୁଲକି ମୁଲକି ହସି ଦେଇକରି କଥା କହିଥିସ ଗଏରା, ହଁ। ପାନ୍ ଖାଇଥିସ ଖଏରା। ଇଟା ମିନିଂ ହଉଛେ, ମାନେ, ସେ ଯେବେ କିଛି ଗୁଟେ ତାକେ କହବାକେ ବୋଲେ, ସେ ଏନ୍ତା କଥା କହବା ଯେ ଆପଣ ଛାତିକେ ବାଧି ଯିବା। ଆଚ୍ଛା। ମନେ କର ଆପଣ ଭୁଲ କାମ କରୁଛନ୍ କି ଦେଖିଦେଲା ବୋଲେ, ଆଉ ଜଣେ କର, ପାନ୍ ଖାଇଥିସ ଖଏରା, ଆର୍ ମୁଲକି ମୁଲକି ହସି ଦେଇକରି କଥା କହିଥିସ ଗଏରା। ଏଟା ସଫ୍ଟ ସାଟାୟାର ଆମେ କହୁ। ହଁ, ହଁ, ହଁ। ସବ୍, ତାକେ ନାଇଁ ବାଧଲା ମାନେ କିନ୍ତୁ ଗୋଟେ ବ୍ୟଙ୍ଗ ହେ। ହଁ, ନା, ବ୍ୟଙ୍ଗ ହେ। ଯାହା ଯାହା କହିଲି, ଆଉ ହେନ୍ତା ବହୁତ କିଛି ମନେ ନାଇଁ ପଡବାର୍, ହଁ। କିନ୍ତୁ, ଏ ଢଗ ଢମାଲି ଯେନ୍ ଅଛେ, ଆଜ୍ଞା। ଇଟାର ଢଗ ଢମାଲିର କାଣା ସାମାଜିକଟା କେନ୍ତା ଦେଖୁଛନ୍, ଇଟାର ସାମାଜିକ ବେନିଫିଟ କାଣା ଦେଖୁଛନ୍ ଆପଣ? ଦେଖୁନ୍ ଆଜ୍ଞା, ମନେ କରୁନ୍, ଆମର ବହୁତ ଲମ୍ବା ଗୋଟେ ଷ୍ଟୋରିଟାକେ, ଟିକେ ବଡ କଥାକେ ଆମେ ଗୋଟେ ଛୋଟ ଢଗରେ କହିପାରମା। ଯେନ୍ତା, ଯୋଡ଼େ ଟୁକେଲ ଲଭ୍ କରାକରି ହଉଛନ୍। ହଁ। କିନ୍ତୁ ତାର ବାପା ପଲେଇ ଆସଲା। ଟୁକେଲ ନା ଟୁକା ଟୁକେଲ? ପିଲା, ଟୁକେଲ ଟୁକେଲ, ତାମାନେ ଗୋଟେ ପିଲାକେ ଗୋଟେ ଟୁକେଲ ଭଲ ପାଉଛେ, ହଁ। ଆର୍ ସେ ଟୁକେଲ ତାର ସାଙ୍ଗେ କଥା ଲାଗୁଛେ। ହଁ। ବେଲେ ସେ ଟୁକେଲଟା ଦେଖି ପଡ଼ିଲେ ତାର ବାପାଟା ଆସୁଛେ। ଆଚ୍ଛା। ବେଲେ ସେ ତାର ବାପାକେ ଦେଖଲା ବେଲେ ସେ ଅରେଇକିରି କଥା କହେବା। ହଁ। ମରରେ ଧପ, ସୁନା ମୁହଁରେ, ସେ କହେଲା, କାହାକେ ଭଲ ପାଏସି କହରେ, ବୋଲେ, ମରରେ ଧପ, ସୁନା ମୁହଁରେ ପିତଳ ଖାପ। ହଁ। ମାନେ ମୋର୍ ବାପା ଆଉଛେ, ଟିକେ ରହିଯା, ଆଚ୍ଛା। ପଛେ କୁହାହବ। ଏନ୍ତା ବହୁତ ଜିନିଷ ଅଛେ, ହଁ, ହଁ। କିନ୍ତୁ ଫେର୍ ଟିକେ କହିବେ, ଟୁକେଲ କାଁ ବୋଲବା? ମରରେ ଧପ, ହଁ। ସୁନା ମୁହଁରେ ପିତଳ ଖାପ। ହଁ। ମାନେ ସେ, ଟିକେ ରହିଯା, ଟିକେ ବ୍ରେକ୍ ନେଇଯା, ହଁ, ବୁଆ ଆସୁଛେ। ଏନ୍ତା ମୋର୍ ବୁଆ ଆସୁଛେ, ଏନ୍ତା। ହଁ। ତାମାନେ, ଇହାଦେ ଡିସକ୍ଲୋଜ ନାଇଁ କରେ। ହଁ। ସେ କହବାର କଥା। ଏନ୍ତା ଯେନ୍ତା କହିଲି, ସବୁ କଥା ତର୍କିଥିବ ନାଇଁ ହଜାବ ବାଡ଼ି, ଆଉ ଭିଡ଼କି ଦେଲେ ବାହାରି ପଛେ ନାଇଁ ଯିବା ଗାଡ଼ି। ହଁ। ବେଲେ କିଏ କାହାକେ କହେବା, ଏଇଟା କେନ୍ ସିଚୁଏସନ? ଇଟା ସବୁ ଜାଗାରେ, ଇଟା ରାଜନୀତିରେ ବ୍ୟବହାର ହେଇପାରବା, ସାମାଜିକରେ ବି ବ୍ୟବହାର ହେଇପାରବା, ଆଉ ଲଭ୍‌ରେ ବି ବ୍ୟବହାର ହେଇପାରବା। ହଁ। ସବୁ କଥାକେ ତର୍କି ଦେବ, ନାଇଁ ହଜାବ ବାଡ଼ି। ହଁ। ଆଉ ଭିଡ଼କି ଦେଲେ ବାହାରି ବସା। ବୋଇଲେ ସଚେତନ ହେବାର କଥା। ହଁ, ଇଟା ସଚେତନତା। ଇଟା ଆପଣ ସବୁ ଜାଗାରେ ୟୁଜ୍ କରିପାରବେ। ଗାଁ ଗହଳି ଢଗ ଢମାଲି ମାନେ ଗାଁ ଗହଳିର ପଢା ଶିକ୍ଷିତ ଅଶିକ୍ଷିତ ସମେ ଜାନି ପାରବେ। ହଁ। ଏନ୍ତା, ହଁ? ଆଗ ଆଜ୍ଞା ଏଟା ପ୍ରାୟ ସମସ୍ତେ ବ୍ୟବହାର କରୁଥିଲେ। ଯେତେବେଳେ ଦିନୁ ଦିନକେ ଟାଉନ ଡେଭଲପ କରିଗଲା, ଆମେ ସେ ସବୁ ଭୁଲିଗଲା। କିନ୍ତୁ ଆମେ ସୋର କରବାର କଥା, ଆମର ପୂର୍ବଜ ମାନଙ୍କର ଯେନ୍ଟା ଥିଲା। ଫିର ବି ଇହାଦେ ଯେନ୍ ବୁଢ଼ା ମାନେ ଅଛନ୍, ବୁଢ଼ୀ ମାନେ ଅଛନ୍, ତାକର୍ ନେ ବହୁତ ଜିନିଷ ଅଛି। ହଁ। ଆମେ ତାକର୍ ନିକେ ଯାଇକି କଲେକ୍ସନ କରବାର କଥା। ରାଇଟ୍। ଆଉ ଯଦି ଆମେ ସେ ଆମର ପରମ୍ପରା, ଆମର ସଂସ୍କୃତିକେ ଛାଡ଼ିଦେମା, ହଁ, ଆଉ କାଣା ଆମର ସାହିତ୍ୟକୁ ବଚାମା? ଏଇଟା ଗୋଟେ ସାହିତ୍ୟ ଏଇଟା। ଆଉ ଇ ପ୍ରାଚୀନ ସାହିତ୍ୟ, ପୁରାତନ ପ୍ରାଚୀନ ସାହିତ୍ୟ। ନିଶ୍ଚୟ। ଏଇଟା ବହୁତ ବଢିଆ ଲାଗିଲା ଆଜ୍ଞା, ହଁ, ଆପଣଙ୍କ ସହ ଆଲୋଚନା କଲି। ହଁ, ଆଜ୍ଞା। ଆପଣ ଶୁଣୁଥିଲେ ବବୁଲ ବା ଆଜ୍ଞା, ବହୁତ ପଶ୍ଚିମ ଓଡ଼ିଶା ଢଗ ଢମାଲି ଅଛି, ସେ ବାବଦେ କହୁଥିଲେ, ବହୁତ ବଢିଆ ଲାଗଲା। ସମ୍ବଲପୁରନୁ କ୍ୟାମେରା ପର୍ସନ ସନ୍ତୋଷ ତାରିଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି।